ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବହୁତ ଭଲରେ ଅଛୁଁ, ମତେ ବି ଭଲ୍ ଲାଗଲାନ। ଆଉ ଏଇଟା ନିକେ ସକାଳ ଦେଖୁନ୍, 6:30 ହେଇଛେ, ବାକି ନିକେ ବାହାରି ବୁହୁରା ଗଲୁନ। ଏଇଟା ସଡ଼ନ୍ ନିକେ ସମ୍ବଲପୁରର ପ୍ରୋଗ୍ରାମ୍ ଅଛି କାଲି ସନ୍ଧ୍ୟାରେ କଲ୍ ଆସିଲା ବେଲେ ନିକେ ଏଇଟା ତାଙ୍କର୍ ଭିଜାର ଲାଗି ଯାଉଛୁଁ। ଆଉ ଯେ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଯେ ନିକେ ଆଉ କାଣା କାଣା କର୍ମୁ ସବୁ ଦେଖାମି। ଆଉ ଯଦି ବି ମା'ଙ୍କ ଇଚ୍ଛା ଥିବା ବେଲେ ନିକେ ତାଙ୍କୁ ବି ଦର୍ଶନ କରିକିନା ଆସ୍ମୁ। ଏଇଟା ଗାଡ଼ିକେ ଟିକେ ଏନର୍ଜି ଦେଇ ଦେଉଛୁ ନିକେ, ତାପରେ ଦୌଡ଼ିବା ଗାଡ଼ି ବି। ତାରପରେ ଆମେ ବାହାରିମୁ ସମ୍ବଲପୁର। ଦେଖୁନ୍, ଏଇଟା ଫାଇନାଲି ସମ୍ବଲପୁର ଏଇଟା ପହଞ୍ଚି ଗଲୁନ। ଆଉ ଏଇଟା ଭିତରକେ ଯାଉଛୁ। ଏ ଭିତରେ ଅଛେ। ହଁ, ଯେନ୍ ଖରା। ଦେଖି, ସେ ମୋରଟା ବି ବନେଇ ମୁଇଁ। ଇଟା କେଁ? Way to post office, passport ସେବା କେନ୍ଦ୍ର, ସମ୍ବଲପୁର। କେତେ ପାଖେ ନା? ଗରମ ଲାଗେ ତ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇଟା ସମ୍ବଲପୁରରେ ପହଞ୍ଚି ଗଲୁନ ଆଉ ପାସପୋର୍ଟ ଅଫିସରେ ବି ଇଟା ବସିଛୁଁ। ଭିତରେ ନିକେ ଲାଇଟ୍ ନିନ ବୋଲେ ମୋର୍ ହଜବେଣ୍ଡ ଯାଇଛନ୍ ପାସପୋର୍ଟର ଭିଜାର ତାକର୍ ଆପ୍ଲାଏ କରବାର୍ ଲାଗି, ବୋଲେ ଇଟା ମାନେ ଏଇନା ବସିଛେଁ ବାହାରେ, ଭିତରକେ ନି ଯା ବୋଇଲେ, ବହୁତ ଗରମ ହଉଛି ଭିତରେ ବେଲେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ବାହାରେ ବାକି ବସିଲେ ଭଲ୍ ଲାଗୁଛେ, ପବନ ହଉଛି, ଭିତରେ ଗରମ ଲାଗିଯାଉଛି। ଏଇଟା ବାହାରେ ବସିଛେ। ଆମର୍ କାମ୍ ସରିଗଲା। ଆଉ ଯେ ନିକେ PCC ର ବି ଆପ୍ଲାଏ କରିଦେନୁ। ଆଉ ଏଇଟା ମା ସମଲେଇକେ ଦର୍ଶନ ଲାଗି ଇଟା ଯାଉଛୁଁ। ଦେଖୁନ୍, ନଦୀ ସାଇଡ୍ ସାଇଡ୍ ଇଟା ପୁରା କେତେ ବଢ଼ିଆ କରିଦେଇଛନ୍ ଏକେ ପୁରା ନିକେ, ବହୁତ ବଢ଼ିଆ ଲାଗ୍ସି। ଆଉ ଆମର୍ ଭାଗ୍ୟ ଥିଲା ଯେ ଆଜି ନିକେ ମା'ଙ୍କ ଦର୍ଶନ ପୁରା କରିପାରମୁ। ପୁରା ଭାଗ୍ୟ ନି ଥିଲେ ନିକେ ନି ହୁଏ ଆକ୍ଚୁଆଲି ଦର୍ଶନ। ଫାଇନାଲି ଆମେ ମା'ଙ୍କ ନିକେ ଇଟା ପହଞ୍ଚି ଗନୁ। ଦେଖୁନ୍ କେତେ ଖରା। ବାକି ନିକେ ମା'ଙ୍କୁ ଇଟା ଦର୍ଶନ କରିକି ମୁଇଁ ବି କିଛି ନି ଲାଗବାର୍ ନି ତ। ସାଧା ଟାଇମରେ ନିକେ ଯେତେ ଖରା ଆସେ, ଇଟା ଦେଖୁନ୍ କେତେ ବଢ଼ିଆ ପୁରା ହେଇଛେ। ଚାଲିଛେ ତାହେଲେ କାମ୍, ଆହୁରି ବି ଲାଗ୍ବା 3-4 ମାସ୍, ତାରପରେ ଦେଖିବା। ସନ୍ଧ୍ୟା ଟାଇମରେ ଯେ ଆସୁଛେ ନିକେ ବହୁତ ବଢ଼ିଆ ସେ ଦେଖିପାରବେ। ଆମେ କାମରେ ଆସିଥିନୁ, ଆଉ ମା'ଙ୍କ ଆଶୀର୍ବାଦ ଥିଲା ବୋଲେ ନିକେ ଆଜିକା ଦର୍ଶନ କରିପାରମୁ ତାଙ୍କେ। ଏଇଟା 2 ନମ୍ବର ଗେଟ୍ ଆଡ଼ୁ ଯାଉଛୁଁ ବୋଲେ ନିକେ ଖାଲି ହେଇଛେ, ବାକି ନିକେ ସେନେ ବହୁତ ପୁରା ଭିଡ଼ ଥିଲେ। ଏଟା କେତେ ଖାଲି ହେଇଛେ ଦେଖୁନ୍, କେତେ ସୁନ୍ଦର ପୁରା ଏଟା କାମ ମାନେ ଏଇଟା ଚାଲିଛେ, ଗଛ୍ ମାନେ ଏଇଟା ଲଗେଇ ଦଉଛନ୍। ବହୁତ ବଢ଼ିଆ ହେଇଛେ ଦେଖୁନ୍, ପୁରା ଏତେ ସୁନ୍ଦର, ଏଟା ଯେତେ ସୁନ୍ଦର ହେଇଛେ ନିକେ, ଏତେ ଗରମ ଲାଗି ଯାଉଥିଲା ପୁରା। ବାକି ଯେନ୍ ମାନେ ନିକେ ଚାଲି ଚୁଲା ବି ନି ପାରୁଥାଇ, ସେମାନଙ୍କର ଲାଗି ଦେଖୁନ୍ କେତେ ସୁବିଧା ପୁରା କରିଦେଇଛନ୍। ଗାଡ଼ି ଘୋଡ଼ାର ବି ଅଛି, ସେମାନେ ଆରାମସେ ମା'ଙ୍କର ଦର୍ଶନ କରିପାରବେ ବୋଲି। ଆଉ ସାଇଡ୍ରେ ନିକେ ରେଷ୍ଟ ଲାଗି ବି ଇଟା ବନାବୁନି ଚାଲିଛେ। ଦେଖୁନ୍, ଏଟା ଗେଟ୍ ଭିତରକେ ଯିବେ, ବହୁତ କିଛି କରବାର ଅଛି, ଅଧା ଅଧା ହେଇଛେ ତାର, ଆଉ ଲାଗିଯିବା 2-3 ମାସ। ଏଇଟା ଆମେ ମନ୍ଦିର ନିକେ ଦର୍ଶନ କରିକିନା ପଲେଇ ଆନୁନ। ଆଉ ଛକେ ନିକେ ଲସି ଦୁକାନ ଥିଲା ବୋଲେ ଏଇଟା ଲସି ଟିକେ ପିଇ ଦଉଛୁଁ। ମାନେ କିଛି ନି ଖାଇଥାଇ ବୋଲେ ନିକେ ବିଲକୁଲ ଭଲ୍ ବି ନାଇଁ ଥାଏ ଖରାରେ ବୋଲେ ନିକେ ଲସି ପିଉଛୁଁ, କିଛି ନାସ୍ତା ନି କରୁନ ବଇନେ। ଆଉ ଲସି ନିକେ ବହୁତ ବଢ଼ିଆ ଲାଗୁଥିଲା, ମତେ ତ ବହୁତ ବଢ଼ିଆ ଲାଗୁଥିଲା। ଆଉ ସିଧା ପଲେଇ ଆନୁ ଖାଇବାର୍ ଲାଗି ନିକେ। ଏଇଟା ଆମର ଝାରସୁଗୁଡ଼ାରେ କେନ୍ ହୋଟେଲ କାଣା ଯେ, ଯେନ୍ ମାନେ ଝାରସୁଗୁଡ଼ାର ତ ଜାନି ପାରୁଥିବେ। ମୁଇଁ ତ ନିକେ ପୁରା ବସିକିନି ଦେଖୁନ୍, ଏଟା କେତେ ବଢ଼ିଆ ହେଇଛେ ପୁରା। ତାର ସଫା ସୁତରା ସବୁ ବଢ଼ିଆ ତାର। ପୁରା ମୁଇଁ ପୁରା ସିଧା ବସିଛେଁ ଦେଖୁନ୍, ବେମାରି ଆନ୍ ଲେଖେନ୍, ପୁରା ବେମାରି ଆନ୍ ଲେଖେନ୍ ପୁରା ତ ଦିଶୁଛେ। ଆଉ କିଛି ଭିଡ଼ିଓ ଗୁଡ଼ା ନି ବି ବନେଇ ଭଲସେ। ଆଉ ଖାନା ପିନା ବି ଆସିଗଲା, ଡାଏଲ୍, ତାପରେ ଷ୍ଟାର୍ଟରରେ ଖାଲି ମସଲା ପାପଡ଼ ଖାଇଲେନୁ, ଆଉ କିଛି ନି। ସାଲାଡ, ପନିର, ମସରୁମ ଏଟା ଆନିଥିନୁ ସବୁ। ଆଉ ଏମାନେ ମାନେ ଖାଇବା ଷ୍ଟାର୍ଟ କରିଦେଲେନ, ମୁଇଁ ଟିକେ ଭିଡ଼ିଓ ଟିକେ ବନେଇ ଦେସି ବୋଇଲେ ଆଉ ବନେଇ ଦଉଛେଁ। ଆଉ ଖାଇ ଖୁଆ କିନା ନିକେ ସୋଡ଼ା ସୁଡ଼ି ମାନେ ସବୁ ପିଇଲେ, ମୁଇଁ ତ ନି ପିଇ। ମୁଇଁ ତ ଯେନ୍ତା ଲାଗୁଥିଲା ପୁରା ନି କହୁନ। ଦେଖୁନ୍, ଚେହେରା ପୁରା ଡାଉନ୍। ହେନ୍ତେ ତ ବେମରିଆ ଲେଖେନ୍ ଦୁଶୁଥିନି, ଆଉ ଟିକେ ଦିଶିଗନି। ଆଉ ସେଟା ଘରକେ ଆସିକିନା ନିକେଁ ରେଷ୍ଟ କନୁ, ଏତେ ଖରା ଲାଗି ବିଲକୁଲ ବି ଭଲ୍ ନି ଲାଗୁଥାଇ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଯାହାକେ ଭଲ୍ ଲାଗ୍ବା ନିକେଁ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ଯେନ୍ତା ନି ଭୁଲୁନ୍। ରହୁଛେଁ, ଫେର୍ ଦେଖା ହେମା ଆଉ ଗୁଟେ ନୂଆ ବ୍ଲଗ୍ସରେ। ରହୁଛେଁ, ବାଏ ବାଏ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଏଇଟା ନିକେଁ, ଏଇଟା ପୂଜା ସାମାନ କିନି କୁଣା କିନି ଏଇଟା ଯାଉଛୁଁ ଭିତରକେ, ମନ୍ଦିର ବି ଦର୍ଶନ କରି ମା'ଙ୍କର। ବାକି ନିକେଁ ଭିତରେ ତ ଫୋନ୍ ଏଲାଉ ନିନ ଫଟୋ ଉଠାବାର ମା'କେ, ବୋଇଲେ ନିକେଁ ନି ଉଠେଇ ପାରେ। ବାକି ନିକେଁ ଇନୁ ଥାଇକିନା ଦେଖୁନ୍ ମା'କେ ଦର୍ଶନ କରୁନ୍। ଏଇଟା ତାର ରାସ୍ତା, ପୁରା କେତେ ରାସ୍ତା କରିଦଉଛନ୍ ଯେ ନି କହନ।